ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟପ ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ହେଇଗଲାନ, ଦିନ ହେଇଗଲାନ ବୁଧବାର, ଆଉ ତାରିଖ ହଉଛେ 5 ତାରିଖ। ଆଜି ହଉଛେ ଜୁନ୍ 5 ତାରିଖ। ତ ଇହାଦେ ଟାଇମ୍ ହେଇଗଲାନ 6। ଇଟା ଗଧା ପଧା ସବୁ ସାରି କରି ନିକେ ଆସିଗଲିନ। ତ ମୁଇଁ ରେଡ଼ି ହେଇଗଲିନ, ଇଟା ଚାହା ପାନି ପିଇ ବି ସାରଲୁନ ପୂଜା ସରଲା ପରେ। ତ ଆମେ ଜଲ୍ଦି ଉଠୁଁ କିନି, ସେଥିର ଲାଗି ତାମାନେ ଅଧିକାଂଶ କାମ ସରିଯାଏସି। ତ ଚାହା ବି ଏଟା ବନେଇ ବୁନା କରି ପିଇ ସାରଲୁ। ତ ଆଜି ହଉଛେ ଜୁନ୍ 5 ତାରିଖ, ଆଉ ଯେ ଆମର ହଉଛେ ମ୍ୟାରେଜ୍ ଆନିଭର୍ସରୀ ଆଜିକା। ତ 17 ବରଷ ପୁରିଗଲାନ, ଇଟା 18 ବରଷ ଚାଲଲାନ। ଆଉ ଦେଖୁନ୍ ଦେଖୁନ୍ ଦିନ ପଲେଇ ଯାଉଛେ। ତ ଚାଲୁନ୍, ଆଜି ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଆମେ ସବୁ ବର୍ଷ ମନ୍ଦିର ଏକା ଯାଏସୁଁ ଆମର ମ୍ୟାରେଜ୍ ଆନିଭର୍ସରୀକେ। ତ ଆଜି ଇହାଦେ ମନ୍ଦିର ଯିବାର୍ ଲାଗି ବି ବାହାରଲୁନ ଏଇଟା, ହେଥିର ଲାଗି ଜଲ୍ଦି ଗଲୁ। ଖରା ବି ବହୁତଟେ ହଉଛେ କିନି, ହେଲେ କାଲିକା ଧୁକା ପବନ ଟିକେ କରଛେ ବୋଲିକରି ଟିକେ ଭଲ୍ ଲାଗୁଛେ। ନାଇଁ ହେଲେ ନିକେ ପୁରା ଏତେ ଖରା ଝାଲ ଦଉଛେ ଯେ ନି କହୁନ, ପୁରା ଯିବାର୍ ଲାଗି ପୁରା କଦରା ଲାଗୁଥିଲା। ବାକି ଆମେ ସବୁ ବର୍ଷ ମନ୍ଦିର ଏକା ଯାଏସୁଁ। ତ ଚାଲୁନ୍ ମନ୍ଦିର ଯିମା। ଆଉ ମନ୍ଦିର ଲାଗି ମୁଇଁ ଫୁଲ୍ ଫୁଲା ସବୁ ରେଡ଼ି କଲିନ, ଲୋପା ବାପା ଗାଧି ସାରଲେନ, ଆଉ ସେ ଗଧା ପଧା କରିକି ରେଡ଼ି ହଉଛନ୍। ଆଉ ଇଟା ଇହାଦେ ବାହାରଲୁନ ଯିବାର୍ ଲାଗି। ତ ଚାଲୁନ୍, ଆଜି ଦିନ ଯାକର ଭିଡ଼ିଓରେ ରହୁନ୍, କାଣା କାଣା ମୁଇଁ କରୁଛେଁ, କାଣା କେନ୍ତା କରି ଆମର ମ୍ୟାରେଜ୍ ଆନିଭର୍ସରୀ ମନଉଛୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆମେ ଇଟା ସବୁ ବାହାରିକି ପଲେଇ ଆସିଲୁ ମନ୍ଦିର ପାଖ୍କେ ପୁରା। ତ ଇଟା ଆମେ ଯାଉଛୁଁ ପାଇକବାହାଲ ମନ୍ଦିର, ଯେନ୍ଟା କି ଆମର୍ ଗାଁରୁ 6-7 କିଲୋମିଟର ପଡ଼୍ସି। ତ ପହଞ୍ଚି ଗଲୁନ ଇଟା ମନ୍ଦିରକେ। ପାଗ୍ ଟିକେ ସିତିଲି ସିତିଲି କରିଛେ। ରାତିରେ ଇଟା 3-4 ଦିନ ହେଲାନ ଖାଲି ବର୍ଷା ବର୍ଷା, ତାମାନେ ଧୁକା ପବନ ହେନ୍ତା ହଉଛେ। ତ ବାଦଲ ପାଗ୍ କରିଛେ ବୋଲି ଭଲ୍ ଲାଗୁଛେ ଟିକେ। ଫେର୍ ବି ଖରା କରୁଛେ, ଗୁଲଗୁଲି ତ କରୁଛେ, ବାକି ବାଦଲ ପାଗ୍ କରିଛେ, ସିତିଲି ଯେ ଭଲ୍ ଲାଗୁଛେ। ସକାଲୁ ଜଲ୍ଦି ପଲେଇ ଆଇଲେ ଯେ ଖରା ଟାଣ୍ ବି ନି ହେଇଥାଏ। ତ ଇଟା ଆମେ ମନ୍ଦିରକେ ପହଞ୍ଚି ଗଲୁନ। ଆର୍ ଏନ୍ତା ଦିନ ମାନକୁ ଆଇଲେ ନିକେ ମନ୍ଦିର ବି ଖାଲି ହେଇଥିସି, ଆର୍ ପୂଜା ବି ଇନ ଭଲ୍ କରି କରସନ୍, ହେଥିର ଲାଗି ମନ୍ଦିରକେ ଆବାକେ ଭଲ୍ ଲାଗ୍ସି। ତ ଆମେ ପୁଆ ମନ୍ଦିର ବି ଯାଏସୁଁ, ବାକି ନିକେ ହେନ ପୂଜାରେ ଟିକେ ପୂଜା ନି କରନ୍ ଭଲ୍ କରି, ଯେଇଁ ତେଇଁ କରି କରିଦେସନ୍। ମୁଟେ ମନ୍ତ୍ର ପଢ଼ନ୍ ନି, ପାଏନ୍ ରୁକନ୍ ନି ବି ଭଲ୍ କରି କହେଲେ ବି। ତ ହେଥିର ଲାଗି ଆର୍ ଇ ମନ୍ଦିରକେ ଆମେ ଅଧିକାଂଶ ଆଏସୁଁ, ଇନ ଆଇଲେ ଭଲ୍ କରି ପୂଜା କରସନ୍। ଆଉ ଆଇବେ ମନ୍ଦିରକେ ପୂଜା ଟିକେ ନି କଲେ ନିକେ ମନ୍ ଶାନ୍ତି ନି ଲାଗେ, ସେଥିର ଲାଗି। ତ ଦେଖୁନ୍, ଇଟା ପୁରା ଖାଲି ହେଇଛେ। ଆଜି ପୁରା ମନ୍ଦିରର ମହାପ୍ରଭୁ, ତାମାନେ ଶିବ ଭଗବାନ ସବୁ ଭଲ୍ କରି ତାମାନେ ଦେଖି ବି ହେବା। ତ ବୋଲେ ଭଲ୍ ମେଲା ହେଇଛେ ହେଥିର ଲାଗି। ତ ଏନ୍ତା ଅଲଗା ତିହାର୍ ବାର୍ ଯେନ୍ ବୈଶାଖ ଯେ ଯେନ୍ ଶ୍ରାବଣ ମାସେ ଯେନ୍ତା ଭିଡ଼୍ ହେସି ମନ୍ଦିର୍, ଏନ୍ତା ମାସେ ଟିକେ ଇଟା ତ ଜ୍ୟେଷ୍ଠ ଚାଲିଛେ ସେଥିର ଲାଗି। ତ ଯେ ସୋମବାର ଦିନ ଆଏସନ୍, ଯେହେତୁ ଇଟା ବୁଧବାର ଦିନ ବୋଲିକରି ବେଶୀ ନାଇଁ ଆସେ। ତ ଆମେ ପୂଜା ପୂଜି ସାରିଦେଲୁ, ଆଉ ମନ୍ଦିର୍ ନ ଟିକେ ବସ୍ଲୁ। ସମସ୍ତେ ପୂଜାରୀ ମାନେ ବି ଚିହ୍ନା ଜନା, ବଢ଼ିଆ କଥାବାର୍ତ୍ତା ହେସନ୍ ଯେ ଭଲ୍ ଲାଗ୍ସି। ତ ହେନ ତାମାନେ ପାଞ୍ଚ ଲୋକ୍ ଭେଟ୍ ପଡ଼୍ସନ୍ ହେଥିର୍ ଲାଗି। ତ ଇଟା ଆମେ ଇଟା ପଲେଇ ଆସୁଛୁନ ମେଣ୍ଡା ବାଟୁ ଯିମୁ ବୋଲିକରି। ତ ପୂଜା ସରଲା ଆରୁ ଇଟା ପଲେଇ ଆସ୍ଲୁନ ମେଣ୍ଡାନ। ଆଜି ହଉଛେ ବୁଧବାର ବଜାର ଆମର୍ ଗାଁରଟା। ଆଉ ଇଟା ଛୁଆମାନଙ୍କର୍ ଲାଗି ନାନୀକେ କିଛି ନି କରବନ ଟିଫିନ୍ ବୋଇଲୁ, ଆଉ ଯେ ଫୋନ୍ କରିଥିଲୁ ବୋଇଲେ ନି, ଏଇଟା ଆଏଲା ବାଟେ ଏଇଟା ଟିଫିନ୍ ଘିନି ଆନ୍ଲୁ। ତ ଦେଖୁନ୍, ଇଟା ବଜାର ବସିଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ କେବେ ବି ଆମର୍ ଗାଁର ବଜାର ନି ଦେଖେଇଥାଇ, ଯେନ୍ଟା କି ମେଣ୍ଡାରେ ବସିଛି। ଇଟା ଲୋପା ବାପା ଘରର୍ ସ୍କୁଲ ପାଖେ ଏକା ବସିଛି, ପୁରା ଲାଗିକରି ହାଟ ପଦା ଅଛେ ଆଉ ଥାନା ଅଛେ, ଆଉ ଇଟା ଆମର୍ ଗାଁକେ ଗଲା ରାସ୍ତା ଏକାନ। ତ ଇ ବାଟୁ କରି ଏକା ଯାଏସନ୍। ଦେଖୁନ୍, ଇଟା ସ୍କୁଲ ବି, ଆଉ ଇ ତରା ତରା ପୁରା ବଢ଼ିଆ ଲାଗ୍ସି ବଜାର। ଆମେ ଥରେ ନ ନାନୀ ମୁଇଁ କରି ଆସିଥିଲୁ, ତାମାନେ କେଭେ ତ ହେନ୍ତା ନି ଆସୁଁ, ଘିନା ଘୁନି ତ ଘରର୍ ଲୋକ୍ କରସନ୍, ତାମାନେ ହେଟା କିହେ ନି ଥାଇ। ଏନ୍ତା ଇଲେକ୍ସନ୍ ବେଲକେ ଥରେ ପଡ଼ିଥିଲା, ଘରେ କିହେ କିହେ ନି ଥାଇ ବୋଇଲେ ନିକେ ଥରେ ଆସିଥିଲୁ। ତ ଆମର୍ ହଲିଆ ବି ସେଥର ନି ଥାଇ ବୋଇଲେ ସେଥିର ଲାଗି ଆସିଥିଲୁ ବୋଇଲେ ନି ଘିନି ଦେଲେ ଯେ ଆମେ ଖାଲି ବାଟେ ଠିଆ ଉଠିଥିଲୁ, ଭିତରକେ ବି ନି ଆସି। ତ ବଜାରରେ ଇଥର ବହୁତ ନୂଆ ନୂଆ ଜିନିଷ୍ ମାନେ ଭଲ୍ ଭଲ୍ଟା ଆଇଛେ, ଯେହେତୁ ସାବିତ୍ରୀ ଉଆଁସ୍ ଅଛେ ବୋଲିକରି। ତ ତାପରେ ଆମେ ଇଟା ଘରକେ ପହଞ୍ଚି ଗଲୁନ। ଆଉ ଆମେ ଆଏଲା ବେଲକେ ପାଇକମାଲ ଥାନାପତି ବି ଆସିଥିଲେ ନ, ସେ ବି ପଲେଇ। ତ ଆମେ ମେଣ୍ଡା ବାଟୁ ଆଏଲୁ କିନ୍ଦିରି କରି ସେଥିର ଲାଗି। ତାପରେ ରନ୍ଧା ବଢ଼ା ଯେବେଲେ ନାନୀ ଏଟା ଦାଏଲ୍ ଦୁଲା କରିଥିଲେ ନ, ଆର୍ ହେନ୍ତା କିଛି ବି ଜହ ନାଇଁ ରାନ୍ଧନୁ। ଆଉ ଆଜି ହେବା ମଟନ୍ ଆଉ ଯେ ଚିକେନ୍ ଛୁଆମାନଙ୍କର୍ ଲାଗି କରିଦେମୁ। ତ ସବୁ ଛୁଆମାନେ ଆଜି ଆମର୍ ଘରେ ଭୁଜି ବି ଖାଇବେ, ଯେନ୍ ଛୋଟ୍ ଛୋଟ୍ ନାତିମାନେ ଅଛନ୍ ସମସ୍ତେ। ଆଉ ସକାଲୁ ଆସିକରି ପୁରା ଏତେ ଉସତ୍ ହଉଥାନ୍ ଯେ ନି କହନ। ବୋଇଲେ ମ୍ୟାରେଜ୍ ଆନିଭର୍ସରୀ ବୋଇଲେ ନି, ସେମାନେ ଆର୍ କାଣା ଜାନବେ, ପୁରା ଭୁଜି ଖାଇମୁ, ପାର୍ଟି ହେବା ହେନ୍ତା ବୋଲିକରି ସେମାନଙ୍କର୍ ଭାବନା କିନି। ବୋଇଲେ ଛୁଆମାନଙ୍କୁ ଆମେ ତୁମେମାନେ ଖାଇବ, ଆଜି ତୁମର୍ ଲାଗି ଭୁଜି କର୍ମା ବୋଇଲୁ। ତ ଏଇଟା ଭୋକ୍ ହେଇଯାଇଥିଲା ନ, ମନ୍ଦିର୍କେ ଖାଲି ପେଟେ ଗଲା ବେଲେ ନି ମତେ ପୁରା ଜୋର୍ ଭୋକ୍ ହେଇଯାଇଥିଲା ନ ଆଇଲା ବେଲକେ। ତ ନାନୀ ମୁଇଁ କରି ଏଇଟା ଭୁଜା ଭୁଜି ଖାଉଛୁ, ସମସ୍ତେ ଖାଇଲେ ନ ଦେଇଦେଲେ, ତାପରେ ଏଇଟା ଆମେ ଦୁଇ ଜଣ ଖାଉଛୁ। ତ ଆମର୍ ଟିଫିନ୍ ପତର୍ ସରଲା, ଚାହା ପାଏନ୍ ବି ପିଇ ସାରଲୁ। ଆଉ ଇଟା ଟିକେ ରନ୍ଧା ବଢ଼ା କଲି। ନାନୀ ଭାତ୍ ସିଆଡ଼େ ବସେଇ ଦେଇଛନ୍ ନ, ଭାତ୍ ହେଇଗଲା, ହେଇ ଆସ୍ଲା ନ ବି। ବୋଇଲେ ଟିକେ ତାମାନେ ଇଟା ହେଇଯାଇଥିଲା ନ 9:30 ଉପରକେ। ବୋଇଲେ ନି ଇଟା ତାପରେ ଇଟା ରାନ୍ଧବାର୍ ଲାଗି ସବୁ ଚାଛୁଥିଲୁ। ବୋଇଲେ ଆଲୁ ମାନେ ଏବେଟା କୁହି ଯାଉଛେ କିନି, ଖରା ଦିନେ ପୁରା ଗୁଳଗୁଳି, ଯେତେ ଆଲୁ ଆଇଲେ ବି। ବୋଇଲେ ନାନୀ ଏଟା ଅଧା ଚାଛୁଥିଲେ, ଆଉ ତାପରେ ଏଟା ନୂଆ ଭଲ୍ ଆଲୁ ଫେର୍ ଆନ୍ଲାକେ ଟିକେ ଏଟା ଦେଲୁ ବେଲକି ନି ସେଟା ବି କୁହା ବାହାରିଛେ। ବୋଇଲେ ସେ ଇଟା କହୁଛେ ମୁଇଁ ମସଲା କଷୁଛେ, ଯେନ୍ଟା କି ମଟନ୍କେ ଆଘ ରାନ୍ଧିଦେମି। ଆଉ ମଟନ୍ ରାନ୍ଧି ସାରଲେ ନିକେ ପଛେ ବାହାରେ ଚୁଇଲ୍ରେ ତାମାନେ ଚିକେନ୍କେ ରାନ୍ଧିଦେମି। ସେଥିର ଲାଗି ନାନୀ ହେଟା ଆଲୁ ଉଲା ବୋଇଲେ ତାୱାରେ ଭାଜିଦେମି ନ ଆଲୁକେ ଟିକେ ଟିକେ, ଆର୍ ଏଥିରେ ପକେଇଦେମି ଥରେକେ। ତ ଇଟା ଥିଲା ଆମର୍ ମ୍ୟାରେଜ୍ ଆନିଭର୍ସରୀର ତାମାନେ ପାର୍ଟି। ମଟନ୍ କରିଦେଇଛୁଁ ଆଉ ଦାଏଲ୍ କରିଦେଇଛୁଁ ଆଉ ଅଲଗା ଜିନିଷ୍ ଆମ ମା ତ ଇହାଦେ ମିଲୁଛେ, ସଫିସିଏଣ୍ଟ ଖାଉଛନ୍ ବୋଇଲେ ସେଥିର ଲାଗି ଅଲଗାଟା, ଆର୍ ଅଲଗାଟା ରାନ୍ଧଲେ ବି କେହି କିଛି ନି ଖାନ୍, ପୁରା ଛୁଅନ୍ ନି। ଖାଲି ମଟନ୍ ଆର୍ ଦାଏଲ୍ ଟିକେ ଖାଇବେ ଆର୍ ଅଲଗାଟା କିଛି ନି ଖାନ୍, ହେଥିର ଲାଗି ନାଇଁ ବି ରାନ୍ଧି। ଆର୍ କେତେ ଘାଣ୍ଟି ହେବେ, ଗୁଟେ ଠାନୁ ଆସ୍ଲେ ବି ନିକେ, ନାନୀ ବି ତାକର୍ ହାତ୍ ଚୁଉଛେ ବୋଇଲେ ନିକେ ହେନ୍ତା ବେଶୀ କିଛି କରବାକେ ନି କରୁନ ବି ବୋଇଲେ। ଆଉ ନାଇଁ ଖାନ୍ ବୋଲିକରି ନାଇଁ କରୁଁ ବି ସେଥିର ଲାଗି। ତ ଇଟା ଆମର୍ ମଟନ୍ ବି ରନ୍ଧା ହେଇଗଲାନ। ତାପରେ ଇଟା ମୁଇଁ ଇଆଡ଼େ ବସେଇ ଦେଇଥିଲି। ଆଉ ଇଟା ନାନୀ, ଆଜି ତ ବୁଧବାର, ବଜାର୍ ଏକା ଆସ୍ବା ଘରଟା ବୋଇଲେ ସବୁଦିନ 8 ଦିନେ ଥରେ ଏଟା ଫ୍ରିଜ୍କେ ଆମେ ସଫା କରିଦେସୁଁ। ବୋଇଲେ ଲୋପା ଅଛେ ବୋଇଲେ ନିକେ ସେ ପୁରା ଗାଲି ଦଉଥାଏ, ତୁମେ ଭିତର୍ ମାନେ ସଫା ନି କରବାର୍ ବୋଲତା। ବୋଇଲେ ଆମେ ନିକେ ହେନ୍ତା କାଣା କେନ୍ଟା ଖୁଲି କରି କରସନ୍, ହେତେକେ ଆର୍ ଗୁରୁତ୍ୱ ନି ଦଉଥେ। ବୋଇଲେ ଇ ସବୁକେ ଏଟା କାଢ଼ି କରି ପୁରା ସଫା ସୁତର୍ କରିଦେଲା, ଦୁଇ ଜଣ ମା ଝି ସଫା କଲେ। ମୁଇଁ ଇଆଡ଼େ ଚିକେନ୍ ବସେଇ ଦଉଥିଲି ବାହାରେ। ତ ଛୁଆମାନେ ପାଞ୍ଚ ଥର ଆଇଥିଲେ ନ, ସାରଲନ କିନି ରାନ୍ଧି, ଇଟା କଲା ବେଲକେ ନିକେ 11:30 ହେଇଯାଇଥିଲା ନ ପୁରା। ବୋଇଲେ ନିକେ ଛୁଆମାନଙ୍କର୍ ଉସତ୍ କିନି ସେଥିର ଲାଗି ତ ରାନ୍ଧି ଦେସୁଁ ଆର୍ ଖାଏବ ବେଲୁଁ ତାହାକୁ। ଆଉ ଆମର୍ ଇଟା ରନ୍ଧା ବଢ଼ା ବି ସରି ଆସ୍ଲାନ। ଆଉ ଆମେ ସବୁଥର ଏକା ମନ୍ଦିର୍ ଯାଏସୁଁ, ଆର୍ କେବେ ବି ହେନ୍ତା ପାର୍ଟି ଫାର୍ଟି ତ ନି ମନତେ। ଆଗ ଛୋଟ୍ ଛୁଆମାନେ ଥିଲେ ଯେ ନିକେ ସୋନପୁର୍ ସେ ତାମାନେ ରାମେଶ୍ୱର ମନ୍ଦିର୍, ହେନ୍ତା ଯେନ୍ ଥର ଯେନିକେ ହେଲା ହେନ୍ତା ମନ୍ଦିର୍କେ ଯାଏସୁଁ, ବୁଲି ବୁଲା କରି ଆସୁଁ। ତ ଇଟା ତ ଖରା ତ ଏନ୍ତା ମାସେ ବହୁତ୍ ଏକା ହେସି, ପୁରା ଜୁନ୍ ମାସେ ବହୁତ୍ ପୁରା ଖରା ଆର୍ ବର୍ଷା ବି ହେସି ଥରେ ଥରେ। ତ ରନ୍ଧା ବଢ଼ା ସରିଗଲାନ। ଆଉ ଇଟା କରିଦେଇଛୁଁ ମଟନ୍। ଆଉ ଆନିଭର୍ସରୀ ଆମର୍ ପାର୍ଟି ହଉଛେ ମଟନ୍, ଆଉ ଯେ ଇଟା ଦାଏଲ୍, ଆର୍ ଅଲଗା କିଛି ନି ରାନ୍ଧି। ଆର୍ ଛୁଆମାନଙ୍କର୍ ଲାଗି ଫେର୍ ଅଲଗା କରିଦେଇଛୁଁ। ତ ଛୁଆମାନଙ୍କର୍ ଲାଗି ଇଟା ଚିକେନ୍ କରିଦେଇଛୁଁ, ଆଉ ଯେ ଇଟା ଟିକେ କସଲାଟା ରଖିଦେଇଛେଁ, ଲୋପା ନି ଖାଏ ବୋଲିକରି। ଆଉ ଅଣ୍ଡା ସିଝେଇ ଦେଇଛୁଁ। ଯିଏ ଯିଏ ଯେନ୍ ଯେନ୍ଟା ଖାଇବେ, ଛୁଆମାନେ ସେଟା ଖାଇବେ। ଛୁଆମାନଙ୍କର୍ ଖୁସିରେ ଆମର୍ ଖୁସି ଏ। ତ ଏତେ ନ ରାନ୍ଧିଛୁଁ, ଆର୍ ଅଲଗାଟା ହେନ୍ତା ରାନ୍ଧଲେ ବି ଅଲଗା ଇଟା ହେଇଯାଏସି, କିଏ ଖାନ୍ ନାଇଁ ବି କିଛି, ହେଥିର ଲାଗି ବେଶୀ ନାଇଁ କିଛି କରିନୁ। ଲେମ୍ବୁ ଦେଇଛେଁ। ଆର୍ ନାଇଁ ନ, ଆର୍ ହେତେ ନ ଅଛେ। ହେତେବେଲେ କାଟି ଦେଇଛୁ ଏତେ ଲୋକକୁ। ଅଗଲି ତୋତେ ଟାଙ୍କ ଦେମି, ଖାଇବୁ। ତ ଛୁଆମାନେ ଖାଇକରି ଗଲେନ ହେଟା, ବେଲେ ସବୁ ଖଲି ଦନା ଉଣେ ଉଣା ଦେଲି, ଆଉ ଇ ଜାଗାକେ ଧୁଇ ଦଉଛେଁ। ଆଉ ଇଥିରେ ନିକେ ଇଟା ଯେନ୍ ରଫା କାଣା ଯେନ୍ ବଲସନ୍ ନିକେ କହେସନ୍, ସେଟା କେତେବେଲେ ବି ସେଥିରେ ପାଏନ୍ ସରେ ନାଇଁ ଆର୍ ଯାଏନି। ତ ମୁଇଁ ଦେଶୀ ଯୁଗାଡ଼ ଆମର୍ ବାଢ଼ୁନ୍ରେ ଏତେ ବଢ଼ିଆ ବଣ୍ଢେଇ ହେସି ଯେ ନି କହୁନ, ସଫା ସୁତର୍ କରିଦେଲି। ତ ଇଟା ତାପରେ ନିକେ ଦିନ୍ ଯାକର ଆମର୍ ଖାନା ପିନା ସରିଗଲା। ଇଟା ରାତିର୍ ଭିଡିଓ, ଯେନ୍ଟା କି ଇଟା ଦେଖୁନ୍, ସେ ଆମର୍ ଲୌକି ଝୋଲ୍ କରିଦେଇଛେଁ, ଯେନ୍ଟା କି ଭେଜିଟେବୁଲ୍ ସାଧାଟା, ସେ ନର୍ମାଲି ପୁରା କିଛି ନି ଦେଇକରି। ଆଉ ଇଟା ରୁଟି ବନାମି, ଆଉ ରୁଟି କରି ସାରିଲା ପରେ ନିକେ ଛୁଆମାନଙ୍କର୍ ଲାଗି ଫିର୍ ଅଣ୍ଡା ଟିକେ କରିଦେମି। ତ ତ ଚାଲୁନ୍, ଆଜିର୍ ଆମର୍ ପାର୍ଟି ହଉଛେ ଇଟା। ରାତିରେ ବି ତାମାନେ ମହେଶ୍ ତ ନି ଥାଇ। ଦେଖୁନ୍, ମୁଇଁ କେତେ ମେହେନ୍ଦି ମାଖିଥିଲି, ମୁନି ମତେ ମଖେଇ ଦେଇଥିଲା ରାତିରେ। ଆଉ ହେଟା ନାନୀକେ କଲର୍ କରିଦେଲି ବେଲେ ମେହେନ୍ଦି ପତର୍ ନାନୀ ମୁଡ଼େ ଲଗାସନ୍ କିନି, ବେଲେ ହେଟା ଭୁଜନି ହାତରେ ସବୁଆଡ଼େ ପୁରା ଲାଗିଥିଲା ଯେ ନିକେ ମେହେନ୍ଦି ଟିକେ ଟିକେ ହେଟା ଫେର୍ ତରାକେ ଦେଇଦେଇଛେଁ ବେଲେ ପୁରା ଲାଗିଯାଇଛେ ଆର୍ ବଢ଼ିଆ ଲାଗୁଛେ। ଆର୍ ମତେ ହେନ୍ତା ଅରେଞ୍ଜ କଲର୍ ବହୁତ ବଢ଼ିଆ ଲାଗ୍ସି। ତ ଏଟା ଆମର୍ ମୁନି ମତେ ମେହେନ୍ଦି ଲଗେଇଥିଲା। ତ ଏଇଟା ମୋର୍ ରୁଟି ରୁଟା ବି ସେକା ସରିଗଲାନ। ଆଉ ଏଇଟା ରାତିରଟା ଆଜି ରୁଟି କରୁଛୁଁ, ଗରମ ହେଲେ ବି ନିକେ ଭାତ ଖାଇବାକେ ଇଚ୍ଛା ନାଇଁ। ଆର୍ ଏତେ ପୋକ୍ ହଉଥାନ୍ ଯେ ନି କହୁନ। ଆଜି ତାର୍ ମାନେ ରାତିରେ ସେ ଚାଣ୍ଟି, ପକ୍ଷୀ ଚାଣ୍ଟି ହେଇକରି ନିକେ ରନ୍ଧା ଘରୁ ସେ ସ୍କାଇଲାଇଟ୍ରୁ ଏତେ ଆସୁଥାନ୍ ଯେ ଏଇଟା ମୁଟେ ପୁରା କରି ନି ହଉଥେ, କେତେ କଷ୍ଟେ ପୁରା କରିଛେଁ। ବୋଇଲେ ହେଟା କହୁଥିଲି ଜାଲି ଜୁଲା ଟିକେ ଦେଇଦେମା ବୋଲୁଥିନୁ, ଗୁଟେ ଆଡ଼େ ଜାଲି ନାଇନ ବୋଇଲେ ସିଆଡ଼ୁ ପୋକ୍ ମାନେ ପୁରା ପଲେଇ ଆଉଥାନ୍। ପୋକ୍ ବୋଇଲେ ନିକେ ଖାଲି ସେ ଚାଣ୍ଟି ମାନେ ଖାଲି ଆଉଥାନ୍, ଆର୍ ଅଲଗା ପୋକ୍ ତ ନି ଏତେ। ତ ହେଟା ହେଲା ପରେ ଏଇଟା ଅଣ୍ଡା ଉଣ୍ଡି କରିଦଉଛୁଁ। ତ ଏଇଟା ସବୁ କାଟିଦେଲିନ, ଉଇଲ୍, ଅଦା, ଲେସୁନ୍, ପାତଲଘଣ୍ଟା, ଧନିଆ ପତର୍, କଞ୍ଚା ମିର୍ଚା ସବୁ ରେଡି କରିଦେଲିନ କାଟିକି, ମସଲା ତ ନିତେ। ଇଟା ବନାମି, ତାମାନେ ଅଣ୍ଡା ଯେନ୍ କଢ଼େଇ ବଲସନ୍ ଯେନ୍, ହେଟା ବନାମି, ଯେନ୍ ତାୱା ଫ୍ରାଏ ବଲସନ୍, ଇଟା କଢ଼େଇ ଫ୍ରାଏ ବନାମି, ଯେନ୍ଟା କି ସସ୍ ନି ଥାଇ ବୋଲିକରି ଟିକେ ଟେଷ୍ଟ ଟିକେ ଅଲଗା ହେଇଯାଇଥିଲା ବୋଲଥାନ୍ ଛୁଆମାନେ। ଆଉ ଯେ ସସ୍ ଟିକେ ଦେଲେ ହେସି ବୋଲଥାନ୍ ବୋଲେ ସସ୍ ସରିଯାଇଥିଲା ବୋଲେ ଏଇଟାକେ ନିଏ ସିଝେଇ କରି ରଖିଦେଇଥିଲି ସକାଲେ, ଆଉ କାମ୍ ଉତରିସି ବୋଲିକରି। ତାପରେ ଏଟା ଭାଜିଦେଲି କଡ଼ା ଫଡ଼ା କରି। ଏନ୍ତା କରି କରବେ, ବହୁତ ବଢ଼ିଆ ହେସି ଅଣ୍ଡା, ଛୁଆମାନେ ସଉକିରେ ବି ଖାଏସନ୍। ତ ଏନ୍ତା ଝୋଲ୍ ତରକାରୀ ପତର୍ ଟିକେ ଏତେ ପସନ୍ଦ ନି କରେ, ଏନ୍ତା ଫ୍ରାଏ ବାଗିନ୍ କରିଦେଲେ ନିକେ ଖାଏସନ୍। ତ ଏଇଟା ସେଥିର ଲାଗି ରୁଟିରେ ତ ଖାଇବେ, ହେଥିର ଲାଗି। ଆଉ ଅଧା ଲୋକ୍ ନାଇଁ ଖାନ୍, ଅଧା ଲୋକ୍ ଖାଏସନ୍, ହେଥିର ଲାଗି ହେନ୍ତା କରି କରିଦେଲି। ତ ଦେଖୁନ୍, ଏଇଟା ଫ୍ରାଏ ଲାଗି ଉଇଲ୍ ସବୁ, ଅଦା, ଲେସୁନ୍, ମିର୍ଚା ସବୁ ଦେଇ ଦେଇଛେନ, ଭାଜି ହେଇଗଲାନ। ତ ଆମର୍ ଇଟା ବି ଇଟା ଭାଜି ହେଇ ସାରିଲା ପରେ ନିକେ ଏଥିରେ ଅଣ୍ଡାକେ ଲଗେଇଦେମି। ଆର୍ ଟମାଟର୍ ସସ୍ ଟିକେ ଥିବା ଦେଇଦେବେ ବୋଲେ ନିକେ ବହୁତ ଭଲ୍ ହେସି। ଆଉ ସସ୍ ଟିକେ ଦେଇଦେଲେ ଛୁଆମାନଙ୍କର ମୁହଁକୁ ବି ରୁଚିକର୍ ଲାଗ୍ସି। କାଁ କରବେ, ଛୁଆମାନଙ୍କର୍ ଲାଗି ଏନ୍ତା ମାନେ କରବାକେ ପଡ଼୍ସି। ଆମର୍ ଛୁଆମାନେ ଟିକେ ଏନ୍ତା ଅଣ୍ଡା, ମାଛ ମାଂସ ହେନ୍ତା ବୋଇଲେ ମଟନ୍ ତ ଲୋପା ନି ଖାଏ, ଆଉ ଚିକେନ୍ ଆର୍ ଅଣ୍ଡା ଖାଏସି, ଆଉ ମାଛ ଟିକେ ଟିକେ ଖାଏସି। ତ ଆମର୍ ଇଟା ରେଡି ହେଇଗଲାନ। ଇଟା ଖାଇବାର୍ ଲାଗି ବଢ଼ା ବୁଢ଼ି କରିଦଉଛେନ। ତ ଦେଖୁନ୍, ଇଟା ରୁଟି, ଆଉ ରୁଟି ନିକେ ଯଦି ଯିଏ ଦୁଇଟା ଖାଇବା ତ ଦେବେ, ଆଉ ଯଦି ତିନିଟା ଖାଇବା ବୋଲେ ନିକେ ଏନ୍ତା ଫାଲ୍ କରି କରି ଦେବେ, ଏନ୍ତା ତିନିଟା କରି କରି ନି ଦେବେ, ନେଇ ଯୁଗେ ବଲସନ୍ ଖାଇ। ତ ହେଥିର ଲାଗି ହେଟା ତିନିଟା ଖାଇମି ବୋଇଲା ଯେ ମୁଇଁ ତାହାକେ ଏଟା ଫାଲ୍ କରିଦେଲି ଆର୍ ଦେଇଦେଲି। ତ ଏଇଟା ଦେଇଦେଉଛେଁ କଦୁ ଝୋଲ୍, ଯେନ୍ଟା କି ପୁରା ନର୍ମାଲି ବହୁତ ବଢ଼ିଆ ରାତିର୍ ଲାଗି ବି। ଆଉ ଆଜି ନିକେ ହଲ୍ଦି ବି ନି ଦେଇ, ମୁଇଁ ପାସରି ଦେଇଥିଲି, ତାର୍ ମାନେ ହେଥିରେ ବାକି ସବୁ ଦେଇଥିଲି, ହେଲେ ହଲ୍ଦିକେ ପାସରି ଦେଲି ନିକେ ସିଠା ଦିଶୁଛେ, ତାର୍ ମାନେ ହଲ୍ଦିଆ ନି ଦିଶବାର୍, କଲର୍ ନି ଦିଶବାର୍। ଇଟା ଥିଲା ଆମର୍ ମ୍ୟାରେଜ୍ ଆନିଭର୍ସରୀ ପାର୍ଟି, ଯେନ୍ଟା କି ଘରେ ନର୍ମାଲି ଖାନା ପିନା ସବୁ। ଆମେ କେକ୍ କୁକା ଏଥର ନାଇଁ କାଟିନ, ଆଉ ବଲାଙ୍ଗୀର ଯାଇଥିଲେ ଆନିଥିତୁ, ହେଥିର ଲାଗି ବି ନାଇଁ। ମନ୍ଦିର ତ ଗଲୁ, ଭଲ୍ ଲାଗଲା, ଛୁଆମାନେ ଖୁସି ହେଲେ, ଯେନ୍ଟା ତାକର୍ ଖାନା ପିନା ହେଲା, ହେଥିର୍ ଲାଗି ବହୁତ ବଢ଼ିଆ ଲାଗଲା।